ତୁଇ ସଭା ସର୍ବଶ୍ରେଷ୍ଠ ସର୍ବଶାସ୍ତ୍ରେ ଶିକ୍ଷୟତି। ସତେ ମା, ସତେ କେ? ହଁ, ଆମର ଜନନୀ ଏବଂ ଜନ୍ମଭୂମି ସନ୍ତୁଷ୍ଟ ହୋଇଥିବା ଦ୍ୱାରା ସର୍ବଦେବାଦେବୀ ଶାନ୍ତି ହୋଇଥାନ୍ତି। ଖାଲି ମୁଇଁ ଅଶାନ୍ତି ହେସି ରେ। ରହିଖିଆ ଠିକ୍ ବେଲକେ। ତତେ ଶାନ୍ତି କରବା ଲାଗି ଏଡ଼କି ଏଡ଼କି ଲୋକ୍ ଆସିଛନ୍। ଆର୍ ବି କହେସନ୍, ମନ୍ ଜାନସି ବାପ୍, ଆର୍ ମା ସିନା ଜାନବା ବାପ୍ ନାଇଁ କାଁ? ହଁ। ସେଥିଲାଗି କଥାରେ ଅଛେ, କାଣା ଲୋ ବଇନି ଜାନିଛ? କହେମି ତ, ସେଥିଲାଗି କଥାରେ ଅଛେ, ମାର ମମତା ପଣତ ଛାଇ। ଆଉ ସୁଖ ଦୁଃଖ ଦୁନିଆର ଆସରା ଯାଇ। ନାଇଁ, ନାଇଁ ଗୋ, ନାଇଁ, ନାଇଁ। ହଁ, ହଁ ଗୋ, ହଁ, ହଁ। ପେ, ପେ ଗୋ, ମେ, ମେ। କାଉ, କାଉ ରେ, କାଉ, କାଉ। କୁଲି, କୁଲି ରେ, କୁଲି, କୁଲି। ଆମ ଲିଲି ପଡୁଛି, ପଡୁ। ହେନ୍ତା ନାଇଁ ସେ, ସେଥିଲାଗି ସେ ମା ସିନା ପୁତ୍ରର ବେଦନା ବୁଝି ପାରସି, ସେଥିଲାଗି ସେ ମା ଜଗଜ୍ଜନନୀ, ମା ମହିଷାମର୍ଦିନୀ, ମାଙ୍କୁ ଟିକେ ଡାକମା, ଶୁନବେ କି ନାଇଁ ବୋଲୁଛେ। ସତେ ଶୁନବେ, ଫିକି ହେବେ, ମୋର ବେଲକେ ଝୁମ୍ ଝାମ୍ କରି ଗଲେ ହେଲେ, ତମର ବେଲକେ ଦଲମ ଦଲମ କରି ଖପ କରି ଫିକି ହେବେ। ଡାକମା ତାହେଲେ ନାଇଁ କାଁ? ସତେ ଡାକମା। ଆର୍ ମା ଗୋ ମା। ଡାକୁଛେ ମୁଇଁ ନା ଶୁନୁଛୁ କାଁ? ହେ ମୁଇଁ ଡାକୁଛେଁ ଗୋ ତତେ, ତୁଇ ନାଇଁ ଶୁନୁଛୁ ସତେ, ଆର୍ ମୋର୍ ବେଲେ ତୁଇ ଭରି ଗଲୁ କାଁ? ଏ ମା କେନ ଗୋ ଛୁଆ? ଆଗୋ, ଆଗୋ, ଚାଲିଆ, ଭୋଟ, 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 ଭୋଟ। ଆର୍ ମା ଗୋ, ତୁଇ ଲୁକି ଦେଲୁ କାଁ? ଜାତି ଟାଟା ନେତି ପୁତା, ଜାତି ଟାଟା ବୋଲେ କିନ୍ଦ୍ରେ କିନ୍ଦ୍ରେ ନେତି ପୁତା ବୋଲେ। ନାଇଁ, ନାଇଁ ଥେତି। ହେ, ଆମର୍ ନାୟକ ସରପଞ୍ଚ ଦେଖୁଛୁ। ହେ, ନାୟକ ସରପଞ୍ଚ ଲାଗି ନ ଯିମି ଟାଟା। ନାଇଁ ଗୋ ମାମୁ, ହେ ଟାଟାକେ ବୋଇଲେ ଆମର୍ ନନୀ ଡରସନ୍, ଟାଟାକେ ଗଲେ ଟ୍ରେନରେ ଯିବାର ପଡବା, ହେତିର୍ ଲାଗି। କାଣାକେ ଡରୁଛେ? ଏ ମାମୁ ଗା, ହେ ଲମ୍ହାଟାକେ ଦେଖିଲେ ମତେ ବଡ଼ା ଡର ଲାଗ୍ସି। ଏ ଲମ୍ହାଟାକେ ଦେଖିକି ଡରୁଛୁ? ହଁ ଗୋ ମାମୁ। କିଛି ନାଇଁ, କିଛି ନାଇଁ। ସତେ ଗୋ ମାମୁ, ହଁ। 30-40ଟା ବଗି ଥିସି ଗୋ ବିଲା। ହଁ। ଆଲମାଲ ଯଦି କେନେ ଗୁଟେ ବଗି ଛିଡି ଗଲା ପରେ ରହିଲି କାନ ହଟା ଅଧା ବାଟେ ନା ଗୋ ନାନୀ। ନାଇଁ କାଁ, ସେଥିଲାଗି ସେ ମାଙ୍କୁ ଡାକମା, ମାମୁ ଗୋ, ଡାକମା ତାହେଲେ ଗୋ ପିଲା। ଏ ମା କେନ ଗୋ ଛୁଆ? ଆରେ ମା ଗୋ, ତୁଇ ଲୁକି ଦେଲୁ କାଁ? ମୁଇଁ ଡାକୁଛେଁ ଗୋ ତତେ, ତୁଇ ନା ଶୁନୁଛୁ ସତେ, ମୁଇଁ ଡାକୁଛେଁ ଗୋ ତତେ, ତୁଇ ନା ଶୁନୁଛୁ ସତେ, ଆର୍ ମୋର୍ ବେଲେ ତୁଇ ଭରି ଗଲୁ କାଁ? ଏ ମା କେନ ଗୋ ଛୁଆ? ଆର୍ ମା ଗୋ, ତୁଇ ଲୁକି ଦେଲୁ କାଁ? ଏ ମା କେନ ଗୋ ଛୁଆ? ଆର୍ ମା ଗୋ, ତୁଇ ଲୁକି ଦେଲୁ କାଁ? ହେଲେ ଗୁଟେ କଥା, ସେ ମାଙ୍କର ଶ୍ରଦ୍ଧା ଯେନ୍ତି, ତାଙ୍କର ସ୍ନେହ ଶ୍ରଦ୍ଧା ଭଲ ପାଇବାର ଯେନ୍ତି, ତାଙ୍କର ଆଶୀର୍ବାଦ ଯେନ୍ତି ଅଛେ ମୁଇଁ କହୁଛେ। ଆର୍ କେତେ ଦୂର ଗାଛିଛେ ମୁଇଁ ମା ଗୋ। ଆର୍ ତୋର୍ ଗୁଡ଼ିକେ ଜାଗର ମୁଇଁ ଜାଲି। ତୋର୍ ଛୁଆ ପରି ଭାବିଥିବୁ ମତେ ଗୋ ମା, ନାଇଁ ଦେବୁ ତୁଇ ଗୋ ପାସିରି। ଆର୍ କେତେ ଦୂର ଗାଛିଛେ ମୁଇଁ ମା ଗୋ, ଆର୍ ତୋର୍ ଗୁଡ଼ିକେ ଜାଗର ମୁଇଁ ଜାଲି। ତୋର୍ ଛୁଆ ବୋଲି ଭାବିଥିବୁ ମତେ ଗୋ ମା, ନାଇଁ ଦେବୁ ତୁଇ ଗୋ ପାସିରି। ମୁଇଁ ଡାକୁଛେ ଗୋ ତତେ, ତୁଇ ନା ଶୁନୁଛୁ ସତେ, ମୁଇଁ ଡାକୁଛେ ଗୋ ତତେ, ତୁଇ ନା ଶୁନୁଛୁ ସତେ, ଆର୍ ମତେ ତୁଇ ମୂର୍ଚ୍ଛି ଦେଲୁ କାଁ? ହେଥିଲାଗି ମୁଇଁ ଡାକୁଛେ ଗୋ ତତେ, ତୁଇ ନାଇଁ ଶୁନୁଛୁ ସତେ, ଆର୍ ମତେ ତୁଇ ମୂର୍ଚ୍ଛି ଦେଲୁ କାଁ ମୋର୍ ମା। ମାମୁଁ ଗୋ, ଏ ମା କେନ ଗୋ ଛୁଆ? ଆର୍ ମା ଗୋ, ତୁଇ ଲୁକି ଦେଲୁ କାଁ? ଏ ମା କେନ ଗୋ ଛୁଆ? ଆର୍ ମା ଗୋ, ତୁଇ ଲୁକି ଦେଲୁ କାଁ? ନନୀ ଡ, ଏ ନନୀ, ଆର୍ କେନ୍ତା ଡାକଲେ ଶୁନବି ଯେ ମାମୁଁ ଘର ଗୁଡ଼ି ପତ୍ର ନାଇଁ ଯେ। ସଦା କେ? ହଁ। ଏନ୍ତା କା ମାମୁଁ ଗୋ। ଆରେ, କେନ୍ତା ଡାକଲେ ଶୁନବେ ଗୋ? କେନ୍ତା କରି ବୋଲଛ? ହଁ। ଟିକେ ଭାବ, ଭକ୍ତି, ମନ, ଧ୍ୟାନ, ରସେଇ, ବସେଇ ଆର୍ ଫସେଇ ଟିକେ ଡାକବ ବୋଲ ବଜ। ନା, ହେନ୍ତା ନାଇଁ ଶୁନବେ। ହଁ, ହଁ, ହଁ। ତମେ ହେନ୍ତା ବୋଲସ ଗୋ। ହେନ୍ତା ଖାଲି ବୋଲ ଦେବୁ। ନନୀ ଲୋ, ହଁ। କାଁ ବୋଇଲେ ସତ ଶୁନବି ବୋଇଲେ ତ? ନା, ଟିକେ ଭାବ, ଭକ୍ତି, ରସେଇ, ବସେଇ, ଫସେଇ କରି ଡାକଲେ ଶୁନବେ ଲାଗୁଛି ନା ଗୋ। ଡାକମା ତାହେଲେ ନାଇଁ କାଁ? ହେନ୍ତା କାଁ? ଡରବୁ ସେଟା। ଓହୋ, ମନୁଷ୍ୟ ମାନେ ବୋଲିକରି ତାର ଜୀବନ ନାଇଁ ନ। ହେ, ଜୀବନ ଅଛେ ଯେ କିନେ ବଏଲା। ଏରା ପିଲାକର ସାହସ ଟିକେ ରହେସି ଅଲଗା, ସବୁ କଥା ତୁଇ ପଚରେ ଦେଖ। ଆର୍ ମାଇକିନା ଟୁକେଲ ମାନକର ସାହସ ରହେସି ଅଲଗା। ଆମେ କାଣେ ନାପି ହାତେ ଚାଲସୁଁ କି ହାତେ ନାପି କାଣେ ବସନ୍ ଗୋ? ହାତେ ନାପି କରି କାଣେ ଚାଲସୁଁ। ହଏ। ଆର୍ ହେ ମୋର୍ ବବା କେନ୍ତା ସେ ମାଝି ମାନକରଟା ବଡ଼ ବଡ଼ଟା, ବଡ଼ ବଡ଼ଟା। କାଣା ସେଟା? ମନୁଷ୍ୟ ମାନକରଟା ସାନ ସାନଟା ବୋଲସ। କାଣା ଗୋ? ହାଏଁ? କାଣା ବଡ଼ ବଡ଼ଟା ସାନ ସାନଟା? ସାହସ, ସାହସ। ହଏ, କାଲ ମୁହାଁ ସାହସ ମାନେ ବଡ଼ ବଡ଼ଟା ସାନ ସାନଟା ଥିସି। ଇ ଜୀବ ମଧ୍ୟେ ସମସ୍ତଙ୍କର ଜୀବନ ସମାନଟା। ହେଲେ କାହାକେ 60 ବର୍ଷ, କାହାକେ 70 ବର୍ଷ, କାହାକେ 80 ବର୍ଷ। ଆୟୁଷ କାଣା ଦେଇଥିସି ଯେ ହେନ୍ତା ନି। ହେ, ଦେଖ ତ, କି ଗୁଡ଼ି ଯେ ମତେ ଦୁତି ଦୁତି, ଦୁତି ଦୁତି, ଦୁତି ଦୁତି ବୋଲି ଡାକ ଦେଉଛେ। ହେ ଡାକ ଶୁନଲା ବେଲୁ କେନ୍ତା ଲାଗୁଛେ ଜାନୁଛୁ? ଏ ମା, କେନ୍ତା ନାଗିଛେ? ମୋର୍ ଛାତି ଲଞ୍ଜନ ଲଞ୍ଜନ ଥନି ଯାଉଛେ। ନେ ଥୁକି ହେଲୁ। ଏ ମା, ଥୁକି ଦେଲେ ଡର ଛାଡ଼ସି। ପାରେ କେ ପଟ ପାଟ ଛା। ଉଷ କଷା ଜାନିଛେ ଗୋ ଆମର ମରଣ ହରିଆ ଦଦା। ବିଚରା ମଲା ହଜଲାଟା ଜିଇଛେ। ଯେ ନା ଗୋ, ସତେ ଜାନିଛେ ବେଲେ କହିଦେ ଓଇ ଜିନିଷ ଦେମି। କାଣା ଦେବ? କାଣା ପାଇମି, କାଣା ଦେମି, ଯେନ୍ ଆଜ୍ଞା ଆମେ ଡାକିଛନ୍, ସେ ଆଜ୍ଞାକୁ କହିଦେମି, ଜୁହାର ମୁଡ଼ିଆ କରମି, ଲାଚ ଖୁଚ ଦେମି, ଆମର ଗାଇସିଲେଟ ଏରିଆର ଚିଡ଼ିଆ ଛାପ ଦୁଇଟା ମଗେଇଦେମି। ଢେକଲି ଦେବୁ ଆର୍ ଛାତକା ହେଇ ପଡ଼ିଥିବୁ ଆମର ସ୍କୁଲର କ୍ୱାର୍ଟର ଥି। ୱା, ତମର ଗାଇସିଲେଟ ଏରିଆରେ ହେନ୍ତାଟା ମିଲୁଛେ? ପଚରେଇ ଦେଖ ଚିଡ଼ିଆ ଛାପ କି ନି ଯେ। ନାଇଁ, ନାଇଁ, ମୁଇଁ ଚିଡ଼ିଆ ଛାପ କାହିଁ ପିତାଙ୍ଗା? କାଲ ମୁହାଁ ସତରେ ନିର୍ମାୟା ପୁରୁଷଟେ ବ୍ୟବହାର ନାଇଁ କରୁଥିବା ବୋଲଥିବେ କି ନି? ଲାଲ ପାନ୍ ଛାପ ପିମି। ତୋର ବୁଆ ଥୁତନା ଛାପ। ଯେ କିଏ ଡାକୁଛେ କହିଦେ। କିଏ ବୋଲଛ? ହେଁ। ସେ ବଂଶୀଧର, ବଂଶୀ। ଇ ଆମର ଗୋପପୁରର ଯେନ୍ କାଁ ଗୋ? ହଏ, ହଏ। ସେ ବଇଁଶୀ ଯେନ୍ ଫୁର୍ ଫୁର୍, ଫୁର୍ ଫୁର୍ ଯେନ୍ ଫୁକୁଥିସି। ଚଟିଆ ଚିରିଗୁନି ଭୁର୍ ଭୁର୍। ଏ ମା ଗୋ, ହେତି ଲାଗି ମାମୁଁ ଗୋ, ଇ ମତେ କଳା କାନୁ ଡାକୁଛନ୍ କେ? ଏ ମତେ ନୀଲମଣି ଡାକୁଛନ୍। ମତେ ବେଣୁପାଣି ଡାକୁଛନ୍ କାଏଁ? ଏ ଦୂତୀ ଦୂତୀ ବଲି ମତେ ବିନୋଦିନୀ। ହଏ ଗୋ ଦୂତୀ ଦୂତୀ ବଲି ମତେ ବିନୋଦିନୀ ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ହେ ଡାକ୍ ଶୁନଲା ବେଲେ ମତେ କେନ୍ତା ଲାଗି ଯାଉଛେ। ଏ ମା, କେନ୍ତା ଲାଗୁଛେ? ହି ମାମୁ ଗା, ଏ ମତେ କଲା କାନୁ ଡାକୁଛନ୍ କାଏଁ? ଏ ମତେ ନୀଲମଣି ଡାକୁଛନ୍ କାଏଁ? ଏ ମତେ ବେଣୁପାଣି ଡାକୁଛନ୍ କାଏଁ? ଏ ଦୂତୀ ଦୂତୀ ବଲି ମତେ ବିନୋଦିନୀ, ହେ ଗୋ ଦୂତୀ ଦୂତୀ ବଲି ମତେ ବିନୋଦିନୀ ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ଆର୍ ନାଇଁ ପାରୁଛେଁ ଗୋ ଜାନି। ଇ ମାମୁ ଗା, ଏ ଯିମି ଯିମି ବଲି ମୋର୍ ମନଟା କହୁଛେ ଯେ ରାତ୍ ବିକାଲକେ ମୋର୍ ଡର। ହଏ ଗୋ ମାମୁ, ରାତ୍ ବିକାଲକେ ମୋର୍ ଡର। ନାଇଁ ଗଲେ ସତେ ଦୁଃଖ ମନା ହେବେ, କଲା କାନୁ ରଙ୍ଗା ଧର। ହଏ ଗୋ ମାମୁ, କଲା କାନୁ ରଙ୍ଗା ଧର। ଯିମି ଯିମି ବଲି ମୋର୍ ମନଟା କହୁଛେ ଯେ ରାତ୍ ବିକାଲକେ ମୋର୍ ଡର। ହଏ ଗୋ ମାମୁ, ରାତ୍ ବିକାଲକେ ମୋର୍ ଡର। ନାଇଁ ଗଲେ ସତେ ଦୁଃଖ ମନା ହେବେ, କଲା କାନୁ ରଙ୍ଗା ଧର। ହଏ ଗୋ ମାମୁ, କଲା କାନୁ ରଙ୍ଗା ଧର। ଏ କଥା ଶୁନା ହେମି ଆଜି ଜାନି ଜାନି, ହଏ ଗୋ କଥା ଶୁନା ହେମି ଇଟା ଜାନି ଜାନି ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ମାମୁ, ଆମର ଗୁଟେ ଆଜ୍ଞା ଆସିକିରି ଆମର କଳାକାରମାନଙ୍କୁ ସମ୍ମାନ ରଖିଛନ୍ତି। ହଁ, ହଁ, ହଁ। ତାଙ୍କର ସହପରିବାରକୁ ଆମର ଦକ୍ଷିଣକାଳୀ ଗ୍ରାମ ଦେବାଦେବୀ, ସର୍ବ ଦେବାଦେବୀ, ମା ଦଶଭୂଜା ଲକ୍ଷ୍ମୀ ଠାକୁରାଣୀ, ଆଚ୍ଛା, ଆଚ୍ଛା। ଛତ୍ର ଘୋଡ଼େ ରଖିଦେବ ନା ଦେଖବାନ୍। ହରି ବୋଲ। ସେ ଆଜ୍ଞା ଯାହିଁ ଗଲେ ବି ସର୍ବ ଶୁଭରେ যাব ନା ଦେଖବାନ୍। ହରି ବୋଲ। ଆଉରି ବାରେ। ହରି ବୋଲ। ମାମୁ ଗା, ଏ କୃଷ୍ଣ ନାମ ମାମୁ ଟୁଣା ଧରିଥିଲେ ମୋର କାହାକେ ନାଇଁ ନ ଡର। ହଏ ଗା ମାମୁ, କାହାକେ ନାଇଁ ନ ଡର। ଇ ତାର ଲାଗି ସିନା ଦ୍ୱାପର ଯୁଗେ ଗୋ ହେଇଛେ ଜନମ ମୋର। ହଏ ଗା ମାମୁ, ହେଇଛେ ଜନମ ମୋର। ଇ ଆଜ୍ଞା ମାନେ ବି ଆସିକିରି ଆମର କଳାର ସମ୍ମାନ ରଖିଛନ୍ତି। ତାଙ୍କର ସହପାରିବାକୁ ଆମର ଦକ୍ଷିଣକାଳୀ ଗ୍ରାମ ଦେବତା।